ହ୍ୟାଲୋ ଫ୍ରେଣ୍ଡସ୍, କୁଇନ୍ ୟୁଟ୍ୟୁବରେ ଆପଣ ସମସ୍ତଙ୍କୁ ମୁଇଁ ସ୍ୱାଗତ କରୁଛେଁ। ଆଉ ଆଜି ମୁଇଁ ଆପଣମାନଙ୍କୁ ଗୁଟେ କାହାଣୀଟେ କହେମି। ଆଉ କାହାଣୀ ହେଲା ରାଗ ଦ୍ୱାରା ଆମର କାଣା କ୍ଷତି ହଉଛେ। ତ କାହାଣୀଟା ଏବେ ଆମେ ଷ୍ଟାର୍ଟ କର୍ମା। ଗୁଟେ ପରିବାରରେ ମା, ବାପା ଆଉ ଗୁଟେ 8 ବର୍ଷର ଛୋଟ ପୁଅଟେ ଥିଲେ। ଆଉ ଯେନ୍ ବାପା ମାଙ୍କର ବି ଗୁଟେ ପୁଅ କିମ୍ବା ଗୁଟେ ଝିଅ ଥିସନ୍, ସେ ବାପା ମା ମାନେ ନିଜର ପୁଅ ଝିଅକେ ବହୁତ ଜ୍ୟାଦା ଭଲ ପାଉଥିସନ୍। ଆଉ ସେମାନେ ତାଙ୍କର ପୁଅ ଝିଅର ହରେକ ଇଚ୍ଛାକେ ପୂରା କରୁଥିସନ୍, ଯଦ୍ୱାରା ଆମର ସେ ପୁଅ ଝିଅ ମାନେ ଟିକେ ରାଗି ହେଇଯାଇଥିସନ୍, ଜିଦ୍ଦି ହେଇଯାଇଥିସନ୍। ଫ୍ରେଣ୍ଡସ୍, ଆମର ବି ଗୁଟେ ପୁଅ ଅଛନ୍, ତ ଆମେ ବି ହଜବେଣ୍ଡ ୱାଇଫ ଆମର ପୁଅକେ ବହୁତ ଭଲ ପାଏସୁଁ। ଆଉ ଆମେ ବି ଆମର ପୁଅର ପ୍ରତ୍ୟେକ ଇଚ୍ଛାକେ ପୂରା କରବାର୍ ଲାଗି ଚେଷ୍ଟା କରସୁଁ, ଆଉ ମାନେ ତାଙ୍କର ଇଚ୍ଛା ପୂରା ବି କରସୁଁ। ତ ଫ୍ରେଣ୍ଡସ୍, ଆମର ଇ କାହାଣୀର ବାପା ମା ବି ତାଙ୍କର ପୁଅର ପ୍ରତ୍ୟେକ ଇଚ୍ଛାକେ ପୂରା କରୁଥିସନ୍। ସେ ଯେତେବେଲେ ଯେନ୍ ଜିନିଷ ଖାଇମି ବୋଲିକିରି ଇଚ୍ଛା କରୁଥିସନ୍, ମାଟା ସେ ଜିନିଷ ବନେଇ ଦଉଥିସନ୍। ଆଉ ଯେନ୍ ଜିନିଷ, ବାହାର ଜିନିଷ ଯଦି ତାଙ୍କୁ ଇଚ୍ଛା ଲାଗ୍ବା, ତ ସେ ତାଙ୍କର ପାପାକେ ଫୋନ୍ କରୁଥିସନ୍, "ପାପା, ମତେ ଅଫିସରୁ ଫିରଲା ବେଲେ ଆଇସ୍କ୍ରିମ୍ ଆଣିଦେବ, ଚକୋଲେଟ୍ ଆଣିଦେବ," କିମ୍ବା ଯେକୌଣସି ଜିନିଷ ଆଣିଦେବାର୍ ଲାଗି କହୁଥିଲେ, ପାପାଟା ସେ ଜିନିଷ ଇଭିନିଂରେ ସେଟା ଧରିକିରି ଆସୁଥିସନ୍। ତ ଫ୍ରେଣ୍ଡସ୍, ମାନେ ଆମର ଇ କାହାଣୀର ବାପା ମା ବି ନିଜର ପୁଅର ପ୍ରତ୍ୟେକ ଜିଦ୍, ପ୍ରତ୍ୟେକ ଇଚ୍ଛାକେ ପୂରା କରୁଥିସନ୍, ଯଦ୍ୱାରା କି ସେ ପୁଅଟା ଟିକେ ଅଧିକା ରାଗି ହେଇଯାଇଥିସନ୍ ଆଉ ଲୋକଙ୍କୁ ବହୁତ କଡ଼ା କଡ଼ା କଥା କହି ଦଉଥିସନ୍। ତ ତାଙ୍କର ମା ବାପାଙ୍କୁ ବି ସେ ବେଳେ ବେଳେ ରାଗିକିରି ବହୁତ କଡ଼ା କଡ଼ା କଥା କହି ଦଉଥିସନ୍। ବାପା ମାଙ୍କୁ ସିନା ମାନେ ନିଜର ପୁଅ ଝିଅ କଡ଼ା କଥା କହିଲେ ବାପା ମା ସହିଦେବେ, ସେ ଯେତେବେଲେ ପାଖ ପଡ଼ୋଶୀକେ, ଯେତେବେଲେ ଖେଲି ଯାଉଥିବେ, ତାଙ୍କର ସାଙ୍ଗସାଥିକେ ବି କଡ଼ା କଡ଼ା କଥା କହି ଦଉଥିଲେ। ତ ବାହାର ଲୋକ ତ ସେ ଜିନିଷକେ ବାଧ୍ୟ ମାଇଣ୍ଡ କରିବେ ନା, ତ ବାଧ୍ୟ ହେଇକିରି ସେମାନେ ଘରକେ କମ୍ପ୍ଲେନ୍ କରି ଆସୁଥିଲେ ଯେ ତମର ପୁଅଟା ଆମକୁ ଆଜି ଏନ୍ତା କଥା କହିଲେ। ଯେତେବେଲେ ବାହାର ଲୋକ ମାନେ ନିଜର ପୁଅ କିମ୍ବା ଝିଅର କମ୍ପ୍ଲେନ୍ କରି ଆସିଲେ, ନିଜର ବାପା ମାକେ କେତେ ଯେ କଷ୍ଟ ଲାଗ୍ସି, କେତେ ଯେ ଇନସଲ୍ଟ ଫିଲ୍ ହେସି, ସେଟା ଆପଣମାନେ ସମସ୍ତେ ଜାଣିଛନ୍। ତ ଫ୍ରେଣ୍ଡସ୍, ଇ ଆମର କାହାଣୀର ଇ ପୁଅଟା ବି ଠିକ୍ ସେନ୍ତା ଏକା କରୁଥିଲେ। ତ ବେଳେ ବେଳେ ସେ ଏତେ ରାଗି ଯାଉଥିଲେ ଯେ ତାଙ୍କର ଘର ଜିନିଷ ପତ୍ର ବି ସେ ମାନେ ତଲେ ପକେଇ ଦେଇକିରି ଭାଙ୍ଗି ଦଉଥିଲେ। ବାପା ମା ସେ ପୁଅର ରାଗ ଗୁଣକେ ଦେଖିକିରି ମାନେ ବହୁତ ଦୁଃଖ ପ୍ରକାଶ କରୁଥିଲେ। ଆଉ ସେମାନେ ନିଜର ପୁଅର ରାଗକେ କଣ୍ଟ୍ରୋଲ କରବାର୍ ଲାଗି ବହୁତ ଚେଷ୍ଟା କରୁଥିଲେ, ବହୁତ ପ୍ଲାନ୍ ମାନେ ବି ଆପ୍ଲାଏ କରୁଥିଲେ, ଆଉ ତାଙ୍କର ସବୁ ପ୍ଲାନ୍ଟା ଫେଲ୍ ମାରି ଦଉଥିଲା। ତ ଫ୍ରେଣ୍ଡସ୍, ଇ ଛୋଟ ପୁଅର ଗୁଟେ ଟିଉସନ୍ ସାର୍ ଥିଲେ, ଆଉ ଟିଉସନ୍ ସାର୍ଟା ସବୁଦିନ ଟିଉସନ୍ ପଢ଼େଇ ଆସୁଥିଲେ। ତ ମାଟା ଚିନ୍ତା କରଲେ ଯେ ଆମର୍ ପୁଅ ତ ଆମର୍ କଥା ନେଇ ମାନବା, ଆଉ ତାର୍ ଟିଉସନ୍ ଟିଚରର ତ ସବୁ କଥା ମାନସି, ତ ମୁଇଁ ଆମର୍ ପୁଅର ଏ ରାଗ ଗୁଣକେ ଆମେ ଟିକେ ଟିଉସନ୍ ଟିଚରକେ କହି ଦେଖମା, ହୁଏତ ଟିଉସନ୍ ଟିଚର କିଛି କରିପାରବେ। ତ ଯେତେବେଲେ ଟିଉସନ୍ ଟିଚର ଆସଲେ ବା ଟିଉସନ୍ ସାର୍ ଆସଲେ, ତ ପୁଅର ମାଟା ନିଜର ପୁଅର ସବୁ ରାଗ ଗୁଣ କହିଲେ। ତ ଟିଉସନ୍ ସାର୍ କହିଲେ ଯେ, "ମ୍ୟାଡ଼ାମ୍, ଆପଣ ଚିନ୍ତା ନେଇ କରୁନ୍, ଦେଖୁନ୍, ଇ କିଛି ଦିନ ଭିତରେ ଆପଣଙ୍କର ପୁଅର ରାଗଟା ନିଶ୍ଚୟ କଣ୍ଟ୍ରୋଲ ହେଇଯିବା।" ତ ପୁଅର ମାଟା ଭାବଲେ ଯେ, ଆଚ୍ଛା, ଆମେ ତ ଏତେ ଚେଷ୍ଟା କଲୁ, ଆମର୍ ପୁଅର ରାଗ କଣ୍ଟ୍ରୋଲ ନେଇ ହେଲା, ଆଉ ଟିଉସନ୍ ସାର୍ କହୁଛନ୍ ଯେ ସେ କିଛି ଦିନ ଭିତରେ ଆମର୍ ପୁଅର ରାଗକେ କଣ୍ଟ୍ରୋଲ କରିଦେବେ। ହଉ, ଠିକ୍ ଅଛେ, ଯଦି ସେ ଏନ୍ତା ବୋଲିକରି କହୁଛନ୍ ବୋଲେ ଟିଉସନ୍ ସାର୍ ଉପରେ ଟିକେ ଆମେ ବିଶ୍ୱାସ କରି ଦେଖମୁ ବୋଲିକିରି। ତ ସାର୍ ଆଉ ପୁଅର ମାର କଥାବାର୍ତ୍ତା ସରଲା ପରେ ଟିଉସନ୍ ସାର୍ଟା ସେ 8 ବର୍ଷର ଛୋଟ ପୁଅକେ ଡାକିଲେ। ଯେତେବେଲେ ଡାକିଲେ, ସେ ପୁଅଟା ନିଜର ବୁକ୍, କପି, ପେନସିଲ୍, ପେନ୍ ଧରିକିରି ଟିଉସନ୍ ସାର୍ର ପାଖକେ ଆସଲେ। ଆଉ ସାର୍କେ ପଚରାଲେ, "ସାର୍, ଆଜି କାଣା ପଢ଼ମା?" ତ ସାର୍ କହିଲେ ଯେ, "ବେଟା, ଆଜି ଆମେ ପାଠ ନେଇ ପଢ଼ୁ, ଆଜି ଆମେ ଗୁଟେ ଗେମ୍ ଖେଲମା।" ଆଉ ଯେତେବେଲେ ସାର୍ଟା ଗେମ୍ ଖେଲବାର୍ କଥା କହିଦେଇଛନ୍, ସେ ଛୋଟ ପୁଅଟା ବହୁତ ଖୁସି ହେଇକିରି, ବହୁତ ଖୁସି ହେଇଯାଇଛନ୍। ଆଉ ପୁରା ସେ ଖୁସିରେ ନାଚି ପକେଇଛନ୍। ଠିକ୍ ସେନ୍ତା ଫ୍ରେଣ୍ଡସ୍, ଆପଣମାନେ ଜାଣିଥିବେ, ଆମର୍ ଘରର୍ ପୁଅ କିମ୍ବା ଝିଅ, ଛୋଟ ଛୁଆମାନକେ ଆମେ ଯଦି ପାଠ ପଢ଼ବାର୍ ଲାଗି କହେମା, ସେମାନଙ୍କୁ ଭଲ୍ ନାଇଁ ଲାଗେ, ସେମାନଙ୍କୁ ଗଧରା ଲାଗ୍ସି। ଆଉ ଯେତେବେଲେ ଗେମ୍ ଖେଲମା କିମ୍ବା ବୁଲି ଯିମା ବୋଲିକି କହେମା, ସେମାନେ ବହୁତ ଖୁସି ହେଇକିରି ଆଘ ରେଡି ହେଇଥିସନ୍। ଠିକ୍ ସେନ୍ତା ଇ ଛୁଆ ବି ମାନେ ଖୁସି ହେଇକିରି ସାର୍କେ ପଚରାଲେ ଯେ, "ସାର୍, ଆମେ କାଏଁ ଗେମ୍ ଖେଲମା?" ତ ସାର୍ କହିଲେ, "ଆସ ମୋର୍ ସାଙ୍ଗେ।" ଆଉ ତାଙ୍କର୍ ଘରର୍ ସେ ମାନେ ଛୋଟ ଛୁଆ ଘରର୍ ବ୍ୟାକ୍ ସାଇଡ୍ ଗଲେ, ଆଉ ବ୍ୟାକ୍ ସାଇଡ୍ର ଗୁଟେ କାନ୍ଥ ସାର୍ଟା ଦେଖାଲେ, ଆଉ ହାତରେ ମାନେ ଗୁଟେ ପଲିଥିନରେ କିଛି ଲୁହା କଣ୍ଟା ଆଉ ଗୁଟେ ହାତୁଡ଼ି ଦେଲେ। ତ ଯେତେବେଲେ ସେ ଛୁଆକେ ସେ ହାତୁଡ଼ି ଆଉ ଲୁହା କଣ୍ଟା ଦେଇଛନ୍, ସେ ଛୋଟ ଛୁଆଟା ପଚରାଲେ ଯେ, "ସାର୍, ଆମେ ଇ ଲୁହା କଣ୍ଟା ଆର୍ ହାତୁଡ଼ିରେ କାଏଁ ଗେମ୍ ଖେଲମା?" ତ ସାର୍ କହିଲେ, "ବେଟା, ଆମେ ଗୁଟେ ଗେମ୍ ଖେଲମା, ଆଉ ଆମର୍ ଗେମ୍ର ଲାଷ୍ଟ ଦିନ ତମକୁ ଗୁଟେ ପ୍ରାଇଜ୍ ମିଲବା" ବୋଲିକିରି। ଆଉ ସେ ଗେମ୍ଟା ଷ୍ଟାର୍ଟ କଲେ। ସେ କହିଲେ ଯେ ଦିନ ଭିତରେ, ମାନେ ସକାଲୁ ସନ୍ଧ୍ୟା ତକ୍ ତମକୁ ଯେତେ ଥର ବି ଦିନରେ ରାଗ ଲାଗବା, ତମେ ତମର ଘରର ବ୍ୟାକ୍ ସାଇଡ୍କେ ଆସବ, ଆଉ ବ୍ୟାକ୍ ସାଇଡ୍ର ଇ କାନ୍ଥରେ ଗୁଟେ ଲୁହା କଣ୍ଟା ଧରବ ଆଉ ପିଟି ଦେବ ଆଉ ଫିର୍ ପଲାବ। ତ ଫାର୍ଷ୍ଟ ଦିନ, ତା ନେକ୍ସଟ ଦିନ ଇ ଗେମ୍ଟା ଷ୍ଟାର୍ଟ ହେଲା। ତ ସକାଲୁ ସନ୍ଧ୍ୟା ତକ୍ ଇ ଛୋଟ ପୁଅକେ ପ୍ରାୟ 10 ଥର ରାଗ ଲାଗଲା। ତ ସେ 10 ଥର ତାର୍ ମାନେ ଘର ଭିତରେ ଥାଇକିରି ବା ତାଙ୍କର ବ୍ୟାକ୍ ସାଇଡ୍କେ ଆସିକିରି 10ଟା କଣ୍ଟା ପିଟି ଦେଲେ। ତାପରେ ତାଙ୍କର ମାଇଣ୍ଡରେ ଗୁଟେ ଆଇଡ଼ିଆ ଆସଲା ଯେ ଆରେ ବାପରେ, ମୁଇଁ ଯଦି ରାଗ ହଉଛେଁ ତ ମତେ ଏତେ ପରିଶ୍ରମ କରବାର୍ ଲାଗି ପଡୁଛି। ମୁଇଁ ଜଷ୍ଟ ଟିକେ ରାଗ ହଉଛେଁ ଯେ ମାନେ ଆମର୍ ଘରର ବ୍ୟାକ୍ ସାଇଡ୍କେ ଆସିକିରି ମାନେ ଗୁଟେ କଣ୍ଟା ଧରିକିରି ମାନେ କଣ୍ଟାକେ ମତେ ଇ କାନ୍ଥରେ ପିଟବାର୍ ଲାଗି ପଡୁଛେ। ତ ମୁଇଁ କାଁ ହେଲା ଯେ ମୁଇଁ ତ ବହୁତ କମ୍ ଟାଇମ୍ରେ ଏକା ମୁଇଁ ମୋର୍ ରାଗକେ କଣ୍ଟ୍ରୋଲ କରିପାରମି, କାଁ ହେଲା ଯେ ମୁଇଁ ଆର୍ ଏତେ ପରିଶ୍ରମ କରମି ବୋଲିକିରି ସେ ଭାବଲେ। ତାପରେ ସେକେଣ୍ଡ ଦିନ ସେ ଆଠଟା କଣ୍ଟା ପିଟଲେ, ଥାର୍ଡ ଦିନ ଛଅଟା ପିଟଲେ, ଫୋର୍ଥ ଦିନ ଚାରିଟା, ତାପରେ ତିନିଟା, ତାପରେ ଦୁଇଟା, ତାପରେ ଗୁଟେ। ଆଉ ଏନ୍ତା ବି ଗୁଟେ ଦିନ ଆସଲା ଯେନ୍ ଦିନ କି ସେ ପୁଅକେ ବିଲକୁଲ ରାଗ ନାଇଁ ଆସଲା, ଆଉ ସେ ଗୁଟେ ବି କଣ୍ଟା ତାଙ୍କର ବ୍ୟାକ୍ ସାଇଡ୍ର କାନ୍ଥରେ ନାଇଁ ପିଟଲି। ଆଉ ଯେନ୍ ଦିନ ତାଙ୍କୁ ବିଲକୁଲ ରାଗ ନାଇଁ ଲାଗଲା, ସେ ଦିନ ସେ ଗୁଟେ କଣ୍ଟା ବି ନାଇଁ ପିଟି। ତ ବହୁତ ଖୁସି ହେଇଗଲେ, ଯାହା ବି ହଉ ବା, ମୁଇଁ ଆଜି ତାର୍ ମାନେ ବିଲକୁଲ ମତେ ରାଗ ନାଇଁ ଲାଗଲା ଆଉ ମତେ ଗୁଟେ କଣ୍ଟା ବି ପିଟବାର୍ ଲାଗି ନାଇଁ ପଡ଼ଲା। ତ ସାଙ୍ଗେ ସାଙ୍ଗେ ସେ ଛୋଟ ପୁଅଟା ଖୁସି ହେଇକିରି ନିଜ ଟ୍ୟୁସନ୍ ସାର୍ ଘରକେ ଦୌଡ଼ି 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 ଗଲେ ଆଉ କହିଲା କି, "ସାର୍, ଆଜି ନା ମତେ ବିଲକୁଲ ବି ରାଗ ନାଇଁ ଲାଗଲା ଆଉ ମୁଇଁ ମାନେ ଆମର୍ ଘରର ବ୍ୟାକ୍ ସାଇଡ୍ର କାନ୍ଥରେ ଗୁଟେ ବି କଣ୍ଟା ନାଇଁ ପିଟି।" ତ ସାର୍ କହିଲେ, "ସତେ ବେଟା, ତମେ ଗୁଟେ ବି କଣ୍ଟା ନାଇଁ ପିଟି?" "ହଁ ସାର୍, ମତେ ତ ବିଲକୁଲ ରାଗ ନାଇଁ ଲାଗଲା, ଆଉ ମୁଇଁ କେନ୍ତା କରି କଣ୍ଟା ପିଟମି? ମୁଇଁ ଗୁଟେ ବି କଣ୍ଟା ନାଇଁ ପିଟି।" ତ ସାର୍ ବି ବହୁତ ଖୁସି ହେଇକିରି ଆସଲେ, ସେ ଛୁଆ ଘରକେ ଆସଲେ ଆଉ ଘରର ବ୍ୟାକ୍ ସାଇଡ୍ ଗଲେ ଆଉ ବ୍ୟାକ୍ ସାଇଡ୍ର କାନ୍ଥରେ ଦେଖିଲେ ଯେ ସତେ ଏକା ଫାର୍ଷ୍ଟ ଦିନ ମାନେ 10ଟା, ସେକେଣ୍ଡ ଦିନ ଆଠଟା, ଏନ୍ତା ଏନ୍ତା କରି ପିଟି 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 ସେ ଆସିକିରି ଲାଷ୍ଟ ଦିନ ସେ ଗୁଟେ ବି କଣ୍ଟା ନାଇଁ ପିଟିଥାଇ। ତ ସାର୍ଟା ବହୁତ ଖୁସି ହେଇଯାଏସନ୍ ଆର୍ ଛୁଆକେ ଟିକେ ବ୍ୟାକ୍ ସାଇଡ୍, ମାନେ ଛୁଆର ପିଠି ସାଇଡ୍ ଟିକେ ଥପଥପେଇ ଦେସନ୍ ଆର୍ "ଭେରି ଗୁଡ୍ ବେଟା" ବୋଲିକିରି କହେସନ୍ ଆର୍ ତାର୍ ଗୁଟେ ଫେଭରାଇଟ୍ ଚକୋଲେଟ୍ ତାହାକେ ଗିଫ୍ଟ ଦେଇଦେସନ୍। ଯେତେବେଲେ ତାର୍ ଫେଭରାଇଟ୍ ଚକୋଲେଟ୍ ଗିଫ୍ଟ ଦେସନ୍, ଛୁଆଟା ବହୁତ ଖୁସି ହେଇଯାଏସି ଆଉ ସାର୍କେ ପଚରେ, "ସାର୍, ଆମର୍ ଗେମ୍ ସରିଗଲା କେଁ?" ବୋଲିକି। ତ ସାର୍ କହେସନ୍, "ବେଟା, ଏବେ ଆମର୍ ଗେମ୍ଟା ନେଇ ସରବାର୍ ତାଲେ, ଆହୁରି ଆଉ ଟିକେ ବାକି ଅଛେ।" ତ ସାର୍ ହେତର କହେସନ୍ ଯେ ଇ ଗେମ୍ ତ ସରିଗଲା, ନେକ୍ସଟ ଦିନୁ ତମକୁ ଦିନରୁ, ମାନେ ଦିନର ଆରମ୍ଭରୁ ଦିନର ଶେଷ ତକ୍ ତମକୁ ଯଦି ରାଗ ନେଇ ଲାଗବା ଦିନ ଭିତରେ, ତ ଆସବ ଆଉ ଗୁଟେ କଣ୍ଟା ଫିଟେଇ ଦବ। ତ ସେ ଛୁଆଟା କଣ୍ଟାଟାକେ ବେଶୀ ପିଟି ଦେଇଥିଲେ, ବେଶୀ ଟିକେ ପିଟି ଦେଇଥିଲେ, ତ ପ୍ରାୟ ସେ ଛୁଆକେ ମାସେରୁ ଅଧିକା ଟାଇମଟା ଲାଗିଗଲା କଣ୍ଟା ହିଟାବାର୍ ଲାଗି। ଆଉ ଯେନ୍ ଦିନ ସେ ମାନେ କଣ୍ଟାଟା ସବୁ ବାହାର କରେଇଦେଲେ, ସେ ଦିନ ସେ ଯାଇକିରି ଫେର୍ ଦୌଡ଼ି ଦୌଡ଼ି ଗଲେ ସାର୍କେ ଆଉ କହିଲେ, "ସାର୍, ମୁଇଁ ଆମର୍ ବ୍ୟାକ୍ ସାଇଡ୍ର କାନ୍ଥରୁ ସବୁ କଣ୍ଟାଟା ବାହାର କରି ଦେଇଛେଁ।" ତ ସାର୍ ଖୁସି ହେଇଗଲେ, "ସତେ ବେଟା, ତମେ ସବୁ କଣ୍ଟା ବାହାର କରି ଦେଇଛ?" "ହଁ ସାର୍, ମୁଇଁ ସବୁ କଣ୍ଟା ବାହାର କରି ଦେଇଛେଁ।" ତ ସାର୍ ଏଥର ସେ ଛୁଆର ସାଙ୍ଗେ ତାଙ୍କର ଘରର, ଛୁଆ ଘରର ବ୍ୟାକ୍ ସାଇଡ୍କେ ଆସଲେ ଆଉ ଦେଖିଲେ ଯେ ସତ୍କେ ସତ୍ ସେ ଛୁଆଟା ତାଙ୍କର ମାନେ ବ୍ୟାକ୍ ସାଇଡ୍ର କାନ୍ଥରେ ଯାହା ବି ମାନେ କଣ୍ଟାଟା ପିଟିଥିଲେ, ସବୁ କଣ୍ଟାଟା ସେ ବାହାର କରି ଦେଇଛନ୍। ତ ସାର୍ କହିଲେ, "ବେଟା, ତମେ ତମର କାନ୍ଥରେ କାଣା ଦେଖି ପାରୁଛ?" ତ ସେ ଛୋଟ ଛୁଆଟା ହସିକିରି କହିଲେ, "ସାର୍, ମୁଇଁ ଯାହା କଣ୍ଟା ପିଟିଥିଲି, ସବୁ କଣ୍ଟା ତ ମୁଇଁ ବାହାର କରିଦେଲି ନ, ଏବେ ତ ଗୁଟେ କଣ୍ଟା ବି ନେଇନ।" ତ ସାର୍ କହିଲେ, "ବେଟା, ତମେ ଆଉ ଟିକେ ଧ୍ୟାନ ସେ ଦେଖ।" ତ ସେ ଛୁଆଟା ଟିକେ ଧ୍ୟାନ ସେ ଦେଖିଲେ ଆର୍ କହିଲେ, "ସାର୍, ମୁଇଁ ଯେନ୍ କଣ୍ଟା ମାନେ ପିଟିଥିଲି, ସେ କଣ୍ଟାର ଚିହ୍ନା ତ ରହିଯାଇଛେ, ବାକି ମୁଇଁ ସେ କଣ୍ଟା ସିନା ବାହାର କରିଦେଲି" ବୋଲିକିରି କହିଲେ। ସେ ଛୋଟ ଛୁଆଟା ସେନ୍ତା କହିଲେ। ତ ସାର୍ କହିଲେ, "ବେଟା, ତମେ ଯେତେବେଲେ ବି ଲୋକଙ୍କୁ ରାଗିକିରି କଡ଼ା କଥା କହିଦଉଛ, ସେମାନଙ୍କୁ ସରି କହିଦେଲେ ସେମାନେ ତମକୁ ମାଫ ସିନା କରିଦଉଛନ୍, କିନ୍ତୁ ତାଙ୍କର ହୃଦୟରେ ଯେନ୍ ଦାଗଟା ରହିଯାଉଛେ, ସେ ଦାଗ କାଣା ତମେ ଲିଭେଇ ପାରଲ କେଁ?" ତ ଛୁଆକେ ଯେତେବେଲେ ଇ କଥା କହିଛନ୍, ସେ ଛୁଆଟା ମାନେ ତାଙ୍କର ଭୁଲକେ ବୁଝି ପାରିଲେ। ସେ ଛୁଆଟା ତାର ଭୁଲକେ ବୁଝି ପାରିକରି ପୁରା ମାନେ କାନ୍ଦିକିରି ଦୌଡ଼ି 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 ଆସିଲେ ଆଉ ତାଙ୍କର ବାପା ମାର ପାଦ ତଲେ ପଡ଼ିକିରି ତାଙ୍କର ବାପା ମାଙ୍କୁ ଫାର୍ଷ୍ଟ କାନ୍ଦି କାନ୍ଦିକିରି ସେ କ୍ଷମା ମାଗିଲେ ଯେ, "ବାପା ମା, ମୁଇଁ ଆର୍ କେଭେ ବି ଏନ୍ତା ଭୁଲ ନେଇ କରେନ, ମୁଇଁ ଆର୍ କେଭେ ବି ତମକୁ ଇ କଡ଼ା କଥା ମାନେ ଆର୍ ନେଇ କହେନ" ବୋଲିକିରି। ଆଉ ସେ ଦିନ ଠାରୁ ସେ ଛୋଟ ଛୁଆଟା ପ୍ରମିସ କଲେ ଆଉ କେଭେ ବି କାହାକେ ସେ କଡ଼ା କଥା ନାଇଁ କହେଲେ। ଫ୍ରେଣ୍ଡସ୍, ଆମକୁ ଇ କାହାଣୀରୁ ଗୋଟେ ଭଲ୍ ଜିନିଷଟେ ଶିଖବାର୍ ଲାଗି ମିଲଲା ଯେ ଆମେ ରାଗିକିରି ଯେନ୍ ଲୋକଙ୍କୁ କଡ଼ା କଥାଟା କହିଦେସୁଁ, ଯେନ୍ ଟାଇମ୍ରେ ଆମେ ଲୋକଙ୍କୁ କଡ଼ା କଥା କହିଦେସୁଁ, ସେ ଟାଇମ୍ରେ ଆମେ ଭାବସୁଁ ଯେ ଆମେ ବହୁତ ଭଲ୍ କଥା କହେଲା। ଆଉ ଯେତେବେଲେ ଆମର୍ ରାଗଟା ଟିକେ କଣ୍ଟ୍ରୋଲ ହେଇଯାଏସି ବା ଶାନ୍ତି ହେଇଯାଏସି, ତ ଆମେ ରିଏଲାଇଜ୍ କରସୁଁ ଯେ ଆମେ ଯେନ୍ କଥାଟା କହେଲା ସେଟା ଭୁଲ୍ ଆଏ, ସେଟା କେତେ କଷ୍ଟ ଲାଗିଥିବା ବୋଲିକିରି। ତ ଫ୍ରେଣ୍ଡସ୍, ଆମେ ନିଜେ ନିଜକେ ଏଟା ସୁଧରେଇ ପାରମା, ଆଉ ଲୋକଙ୍କୁ ଆମେ କଡ଼ା କଥା ନାଇଁ କହୁଁ, କଡ଼ା କଥା ନାଇଁ କହୁନ। ଫ୍ରେଣ୍ଡସ୍, ମୁଇଁ ଆଶା କରୁଛେଁ ଆପଣମାନଙ୍କୁ ମୋର୍ ଆଜିର ଇ ଷ୍ଟୋରିଟା ନିଶ୍ଚୟ ଭଲ୍ ଲାଗିପାରେ। ଆଉ ଯଦି ଆପଣମାନଙ୍କୁ ମୋର୍ ଇ ଷ୍ଟୋରିଟା ଭଲ୍ ଲାଗଲା, ତାହେଲେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ ଆଉ ନିଜର ନିଜର ସାଙ୍ଗମାନଙ୍କର ସାଙ୍ଗେ ଟିକେ ସେୟାର କରିଦେବେ। Thank you.